ହ୍ୟାଲୋ ଦୋସ୍ତ, ମୋର୍ ନୂଆ ବ୍ଲଗ୍ ନେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ଆଜି ଆମ ଗାଁରେ କାର୍ତ୍ତିକ ପୂର୍ଣ୍ଣିମା ଉପଲକ୍ଷେ ଡ୍ୟାନ୍ସ ଡ୍ୟାନ୍ସ ଧମାକା ହେବା ବୋଇଲେ ଆମେ ଦେଖବାକେ ଯାଉଛୁ। ତ ଚଲୋ ଦେଖାମି ଆମର୍ ଡ୍ୟାନ୍ସ ଡ୍ୟାନ୍ସ ପ୍ରୋଗ୍ରାମର ଷ୍ଟେଜ୍ କେନ୍ତା ସଜେଇଛନ୍ ଯେ। ଷ୍ଟେଜ୍ ପାଖାପାଖି ପହଞ୍ଚି ଗଲି ନା, ଆର୍ ଟିକେ ଆଗକେ ଗଲେ ଦେଖାମି ଷ୍ଟେଜ୍ ତମକେ ମାନକେ। ଷ୍ଟେଜ୍ କିଛି ପ୍ରକାର ନେ ଡିଜାଇନ କରିଥିଲେ ଆମ ଗାଁର ଲୋକମାନେ। ମକେ ତ ଷ୍ଟେଜ୍ ବହୁତ ଭଲ୍ ଲାଗଲା, ହେଲେ ତମକେ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ। ଟାଇମ୍ ନାଇଁ ହେବାର୍ ତାଲ୍ ଯେ କେହି ବି ନାଇଁ ହେବାର୍ ତାଲ୍, ଆମେ ଭିଡିଓ ବନାବା କାଜେ ଆଗେ ଆଗେ ପଲେଇ ଆଇଛୁଁ ଭାଇମାନେ। ମୋର୍ ମାମୁଁ ଗୋଟେ ତ ହାଏ କରୁଥିଲା ଆର୍ ଇ ତ ନାଚି ପକଉଥିଲା। ତାପରେ ଇଟା ହଉଛେ ଆମ ଗାଁର ରାଧାକୃଷ୍ଣ ମନ୍ଦିର, ଆଉ ଇନେ ପୁରାଣ ବସେଇଛନ୍। ଆମେ ମାନେ ପୁରାଣ ଟିକେ ଶୁନସୁଁ ଆର୍ ଫେର୍ ଘାଏ ପଲେଇ ଆଇସୁଁ ପ୍ରୋଗ୍ରାମ ହେବା ଜାଗାକେ। କାଁ କାଜେ ବୋଇଲେ ଟାଇମ୍ ହେଇଯାଇଥିସି ନା, ଆର୍ ଲୋକମାନେ ବି ପ୍ରୋଗ୍ରାମ ଦେଖବା କାଜେ ଆସୁଥିସେ ନା। ଆମ ଗାଁର ମା ବହେନ୍ ମାନେ ବି ସବୁ ପଲେଇ ଆଇଥିସନ୍ ପ୍ରୋଗ୍ରାମ ଦେଖବାର୍ ଲାଗି। ବର୍ତ୍ତମାନ ଆମର୍ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ ଆଉ ଲୋକମାନେ ବି ବହୁତ ଆଇଛନ୍। ଆମ ଗାଁର ସାଙ୍ଗେ ସାଙ୍ଗେ ଆମ ଗାଁର ପାଖର୍ ଆଖର୍ ଦୁଇ ଚାରିଟା ଗାଁର ଲୋକ୍ ବି ଆଇଛନ୍। ତ ଚାଲ ପ୍ରୋଗ୍ରାମର ମଜା ଉଠାମା। ଜବରଦସ୍ତ ତାଲି ଗୋଟେ ବାଜିବା କଥା। ଝୁଲି ଝୁଲି ଆସୁଛେ ରେ କନା ମୋହନା, ମୁର୍କି ମୁର୍କି ହସି କରି ନେଉଛେ ମନା। ଝୁଲି ଝୁଲି ଆସୁଛେ ରେ କନା ମୋହନା, ମୁର୍କି ମୁର୍କି ହସି କରି ନେଉଛେ ମନା। ଏରେ ଭାବେ ଭାବର ଏ ଚକା ନୟନ। ମନ ଟାଣୁଛେ, ହା ହା ଲାଗୁଛେ, ମନ ଟାଣୁଛେ, ହା ହା ଲାଗୁଛେ, ମହ ମହ ଓଡ଼ିଶାର। ଭାଇ ଗୋ, ତମେ କାଣା କରଛ ଗୋ? ନାଇଁ ଜାନି, ମୁଇଁ ପରା ମୁରଲୀ ବଜାସି। Four, three, two. Dance dance ଦେଖି ସାରଲା ପରେ ମୁଇଁ ଆର୍ ମୋର୍ ସାଙ୍ଗମାନେ ତୁନି ବୁଟ୍ ଦେବାର୍ ଲାଗି ବାହାରି ପଡ଼ସୁଁ। ଇଟା ଗୋଟେ ପାପୀ ଆତ୍ମା ହୋ, ଦେଖୁଛ କି ନାଇଁ? ପାଏନ୍ ନେ ଗାଧି କରି ଆସ୍ଲା ଆର୍ ଡଙ୍ଗା ବଲେଇ ଦେଇକରି ଭାଗ୍ମି ବୋଲୁଛେ ଯେ ହେଟା ଗୋଟେ ହେଇପାରବା କେଁ? ଭଗବାନ ବି ତାର୍ ଉପରେ ନାରାଜ ହୋ, ପାଏନ୍ ନେ ଗାଧବାର୍ ଯେ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ତାପରେ ପୁନି ବୁଟ୍ ଦି କରି ଆସ୍ଲା ଆର୍ ଫେର୍ ଘାଏ ମାଚିସ୍ ଧର୍ଲା ଆରୁ ଜଲାବାକେ ଲାଗି ପଡ଼ଲା। ଇଥର ହେଲେ କାଏ କରବ, ଭଗବାନ ତ ନାରାଜ ହେଇଥିଲେ ଫେର୍ ଘାଏ ନି ଜଲି। ଭଗବାନର ନାଁ ଧର୍ସି ଆର୍ ଯେନ୍ତା ମାଚିସ୍ ମାରସି ସେନ୍ତା ଜଳି ଧର୍ସି। ଫେର୍ ଘାଏ ଦୀପ୍ ନେ ଜଳି ଧରାସି ଆର୍ ପଲେଇ ଯାଏସି ଡଙ୍ଗା ବହଲାବା କାଜେ। ଡଙ୍ଗା ବହଲାଲା ବେଲେ କାଣା କହୁଛେ ଶୁନ। ଯା ପ୍ରଭୁ, ସବୁ ଯା, ଏନ୍ତା। ହେ ପ୍ରଭୁ, ଇ ବର୍ଷ ତ ଦେଖ ମକେ ଦୁଇ ଚାରିଟା ମାଲ୍ ସେଟିଂ କରିଦେ। ଗୁଟେକେ ବି ନାଇଁ ନେ ପ୍ରଭୁ, ସିଙ୍ଗଲ ଲାଇଫ୍ ଜି ଜି ମୋର୍ ଜୀବନ ଅଥା ହେଇଗଲାନେ। ମୋର୍ ଦା ଯେନ୍ତା କଥା କହିଦେଲା ତ ଦୀପ୍ ବି ଲିମି ଗଲା।